ନୂଆଖାଇ ସରିକିନା 8 ଦିନ ହେଲା, ଟୁଣେ ଆଇସ୍ ଟିକେ ନି ପଡଲା। ଚିକେନ ମଟନ କଥା ତ ଛାଡ, ହେଣୁଆ ପୁଡାଝୁରି ଟିକେ ବି ଖାଇବାକେ ନି ପାଇନି। ମନ ଦୁଃଖରେ ଯେତେବେ ବସିଥିନି, ଭାଉଜର ଫୋନ ଆସଲା, "ଆମର ଆଡେ ବୁଲି ଆସ, ତମର ଲାଗି ସ୍ପେସିଆଲ ମଟନ କରିଛୁ।" ତାହିଁରୁ ମୋର ଦିଲଟା ଗାର୍ଡେନ ଗାର୍ଡେନ ହେଇଗଲା। ନୂଆ ଶାଢୀ ଗୁଟେ ପରିଧାନ କନି, ଯେନ୍ ଶାଢୀ କି ନୂଆଖାଇ ଦିନ ହୁଲାହୁଲି କମ୍ପିଟିସନରେ ହାରି କରି ଚୌକି ବସାରେ ଜିତିଥିନି। ଇଟା ସେ ଚୁଡ଼ି, ଯେନ୍ ଚୁଡ଼ି କି ମୋର ବଡମା ତାମିଲନାଡୁ ନୁ ଆନିଦେଇଥିଲା। ଘରକେ ପହଞ୍ଚିଲା ଉତାରୁ ବାସ୍ନା ଶୁଙ୍ଘି କରି ଜାନନି ରକ୍ତି ଭଜା ହେଇଛେ ବୋଲି। ଭାଉଜକେ ଭୁର୍ତାବାକେ ଲାଗନି। ସବୁଦିନ ପାଇଁ ମୋର ଭାଉଜ ହୋଇବ। କିଚେନକେ ଯାଇକରି ଯେତେବେଲେ ମଟନ ଷ୍ଟାର୍ଟ କଲେ, ମୁଇଁ ପାଖକେ ଗନି ଆର୍ କହିନି, "ମଟନ ରାନ୍ଧି ଜାନିଛ ତ?" ଇଟା ଶୁନିକରି ସେମାନେ କହିଲେ, "ଲେଥା ତୁନରୁ ଆରମ୍ଭ କରି କରି ପୁଡାଝୁରି ତକ୍ ରାନ୍ଧି ଜାନସି, ୟୁଟ୍ୟୁବରୁ ଦେଖି ଦେଖି।" ଭାତ ତୁନ ଯେତେବେଲେ ରେଡି ହେଲା, ଦେଖନି ଯେ ଦାଇଲ ତୁନ ଏନ୍ତି ଦିଶୁଥିଲା ଯେ ଗୁଟେ ଲୋକ୍ ପାଏନ୍ ପହଁରି ପାରବା। ଛତି ତୁନ ଦେଖଲା ପରେ ଜାନନି ଯେ ତେଲ ଲିଟର ଏତେ କାଏଁ ବଢିଛେ। ଗୁଟେ ଲୋକ୍ ଖାଇଲା ପରେ ମୁଡେ ତେଲ ମାଖବାର ଦରକାର ନି ପଡେ। ଶିକାର ତୁନ ଯେତେବେଲେ ଚାଖନି, କଲର ମିର୍ଚା ଜାଗାନ ରାଗ ମିର୍ଚା ପଡି, ସେଥିର୍ ଲାଗି ପାନି ଧୁଇ ଧୁଇ କରି ଖାଇନି।